ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ହରି ଓମ୍, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ବହୁତ ଭଲ୍ ଥିବେ, ଖୁସ୍ ଥିବେ। ଆମେ ଫେର୍ ଭଲ୍ ଅଛୁଁ, ଖୁସ୍ ଅଛୁଁ। ତ ବ୍ଲଗିଂଟା ବହୁତ ଦିନ ହେଇଗଲାନ ନାଇଁ କରୁଥିଲି। ତ ଆଜକା ଆମର୍ ଇନ ସେଟା ଅଛେ, ଯେନ୍ଟା କି ରାଖୀ ପୁନି କାଏଲ୍ ଥିଲା, ତ ଆଜକା ପ୍ରତିପଦା ଭାଦ୍ରବ ମାସର୍। ତ ଆଜକା ଆମର୍ ଇନ ଭାଗବତ ବଢ଼ାସନ୍, ଭାଗବତ ବସାସନ୍ କହୁନ୍। ତ ବସାଲେ ପୁରା ମାସେ ଥି ବିଲ୍ ସାରସନ୍, ନାଇଁ ହେଲେ 2-3 ମାସ୍ ଫେର୍ ଲାଗ୍ସି। ତ ଆଜ୍ ଇନୁ ବସାବେ, ଇଟା ଷ୍ଟାର୍ଟ କରବେ। ତ ଆଜକା 9, 9:30 ହେଲାନ, ଇଟା 9:30, 10 ହେଇଗଲାନ, 10 ବଜବା ଆଦେ। ତ 9 ବଜେନୁ ଷ୍ଟାର୍ଟ ହେବା କହୁଥିଲେ, ଲେକିନ୍ 10 ବଜଲାନ। ତ ଚାଲୁନ୍, କାଣା କାଣା ଆଜକା କରବେ ଯେ ଆପଣଙ୍କୁ ଦେଖଉଛେଁ। ଆଉ ମୁଇଁ ତ ରେଡ଼ି ହେଲିନ, ମାଲ୍ ମୁଲା ଗୁନ୍ଥି କରି ପୁରା ଥାଲି ସଜେଇ କରି ରଖିଦେଲିନ। ତ ଚାଲୁନ୍, ଆପଣମାନଙ୍କୁ ହେଲେ ଦେଖାମି, ମଣ୍ଡପ ନିକେ ଯିମା, କାଣା କାଣା ହଉଛେ ଯେ। ବାଭନ୍ ଆସଲେନ, ତ ଚାଲୁନ୍, ଆପଣମାନଙ୍କୁ ହେଲେ ଦେଖାମି, ଚାଲୁନ୍। ଦେଖୁନ୍, ଇଟା ମୋର୍ ଥାଲି, ଯେନ୍ଟା କି ପୁରା ମନ୍ଦାର ଫୁଲ, ବହୁତ ସୁନ୍ଦର ମାଲଟେ ହେଇଛେ। ଦେଖୁନ୍, ବହୁତ ବଡ଼ ମାଲଟେ ଗୁନ୍ଥିଛେଁ ଆଦେ, ବହୁତ ସୁନ୍ଦର ମାଲଟେ, ଯେନ୍ଟା କି ଇଟା ହେନ ଈଶ୍ୱର ବାବା ଫଟୋ ଅଛନ୍, ତ ଇଟା ଈଶ୍ୱର ବାବାକେ ଦେମି, ହେଥିର୍ ଲାଗି। ଆଉ ମନ୍ଦାର ଫୁଲଟା ସବୁ ମହାପୁରୁକେ ନାଇଁ ଦିଅନ୍ କିନି, ସେଥିର୍ ଲାଗି। ତ ଇଟା ଈଶ୍ୱର ବାବା ଅଛନ୍, ବଡ଼େଟେ ଫଟୋ, ତ ଇଟା ହେଥିର୍ ଲାଗି ଦେଖୁନ୍, ବହୁତ ବଡ଼ ମାଲ ହେବା ଇଟା। ତ ଇନ ଦେଇଛେଁ, ଇନ ବାକି ଫୁଲ୍ ମାନକୁ ଆଦେ ଇନ ଥାଲି ଥି ସଜେଇ ଦେଇଛେଁ। ଆଉ ଗୁଟେ ଯୁଡ଼େ ଇନ କରିଦେମି। ଆଉ ଇନ ଆମେ ପ୍ରସାଦ ନଉଛେଁ। ତାର୍ ବାପା ତ ଆଜକା ପଲେଇ ଗଲେ ନା, ସେଉ ଫଲ୍ କାଁ କାଟା ଥିଲା, ତ ମୁଇଁ ପ୍ରସାଦ ଛକୁ ନାଇଁ ଆନିନ, ଥିଲା ଘରେ ବେଲେ ଇଟା ନେଇ ଯାଉଛେଁ। ତ ଇଟା ଦେଖୁନ୍, ମୁଇଁ ଚାଉଲ୍ ଦନେ, ଚନ୍ଦନ୍, ଦୀପ୍ ଗୁଟେ, ଫଲ୍ ମୂଲ୍, ଫୁଲ୍ ପ୍ରସାଦ। ଏଇଟା କିନି ମସ୍ତ ଅଛେ। ଏଇଟା ଛୁଆଟେ ଖକମଇ କରି ଫୁଟୁଥିଲା, ନାଇଁ ଫୁଟିଥିଲା ନା କଡ଼ ହେଇଛେ। ତ ଏଇଟା ଗୁଟେ ମୁଇଁ ମଝି ଥି ମାନେ ଦେମି, ମହାପ୍ରଭୁଙ୍କର ମଝିରେ, ସେଟା ସେଥିର୍ଲାଗି ଦେଇଛେଁ। ଏଇଟା ଅପରାଜିତା ଫୁଲ୍ ଯେତେ ମାଲ୍ ହେଇଛେ ହେତେ ଗୁନ୍ଥିଛେଁ, ବାକିଟା ଏକ୍ସଟ୍ରା ଅଲଗା ରଖିଦେଇଛେଁ, ଇଥି ମିଶେଇ ନି କହୁନ୍। ଆଉ ଇଥି ମୁଇଁ ନେଇଯାଇଛେଁ, ଦେଖୁନ୍, ଦୁବ୍ ପୁରା କେତନିଟେ ଆନିଥିଲି, ଦୁବ୍ ଲଟା ବେଲେ ବହୁତଟେ ଆନିଥିଲି, ତ ଇଥି ଦେଇଦଉଁ। ସଜା ସଜା ଥିଲେ ସେଟା ଯେ ଯେନ୍ଟା ଯେତେବେଲେ ମାଙ୍ଗଲେ କିନି ଦେଇ ହେସି। ଆଉ ଜିନିଷ୍ଟେ ଥିବା, ସବୁ ଜିନିଷ୍ ଚଉଥି କରି ରଖ୍ବେ, କେତେ ସୁନ୍ଦର୍ ଦିଖ୍ସି। ଏଇଟା ମୁଇଁ ଯଦି ଫିର୍ ଇଥିରେ ଫଲ୍ ଅଲଗେଇ ଦେମି କି ଫୁଲ୍ ଅଲଗେଇ ଦେମି କି ଚାଉଲ୍ କି ଦୀପ୍ ଅଲଗେଇ ଦେମି, କେତେ ଖେଁଡ଼ିଆ ଦିସ୍ବା। ବାକି ସବୁ ଜିନିଷ୍ ସଜେଇ କରି ରଖ୍ଲେ ଏଇଟା ତ ସୁନ୍ଦର୍ ଏ ମନୁଷ୍ ଜୀବନ୍ ଥି। ଚାଲୁନ୍ ଦେଖମା। ଧୀରେ ଧୀରେ ଦିଅ। ହଁ, ହେ ତ ଧୀରେ ଧୀରେ ତ କହୁଛେଁ। ପାସେ କରବା କେତେ। ଦେଖୁନ୍ ଫ୍ରେଣ୍ଡସ୍, ଇଟା କିନି ପୁରାଣ ଭାଗବତ ଯେନ୍ ବସାବେ, ସେ ପୁରାଣକେ ଆନିକରି ଇଟା ଯେ ବସିଛନ୍ ତାକର୍ ଘରୁ ଆନୁଛନ୍ ଇଟା ଦେଖୁନ୍। ଆଉ ଇନ ମଣ୍ଡପ ନ ଏଛିନି ପୁରାଣକେ ରଖିକରି ତାଙ୍କର୍ ପୂଜା ପାଠ କରବେ କହୁନ୍। ଦୀପ୍ ଦୁପା ଜାଲିକରି ଇଟା ଭାଗବତ ବହିକେ ଆନି ଯାଇଥିଲେ ପୁରାଣକେ। ଇନ ଦେଖୁନ୍, ସ୍ଥାପନା କରବେ ଏଛେନ୍। ତାପରେ ଯେନ୍ଟା ପୂଜାର ନୀତି ନିୟମ ବିଧି ଅନୁସାରେ ତାହାକେ ପୂଜା କରି କରି ଇଟା ଭାଗବତ ଗାଏବେ ତାପରେ କହୁନ୍। ତ ଆଗକେ ଭିଡ଼ିଓ ଦେଖମା। ଆଉ ବେଶୀ କିଛି ତ ଭିଡ଼ିଓ ନାଇଁ କରି, ଯେନ୍ଟା ବିଲ୍ କରିଛେଁ ଆପଣମାନଙ୍କୁ ଦେଖାମି। ଆଉ ଏଛେନ୍ ଖେତ୍ ଖଲା ଟାଇମ୍ ହେଇଛେ, ମାନେ ଗାଁରେ ହେତେ କିଏ ସକାଲେ ନାଇଁ ଥିଲେ କହୁନ୍, ସନ୍ଧ୍ୟା ଟାଇମ୍ରେ ହେଲେ ଟିକେ ଭିଡ଼୍ ଭାଡ଼୍ ହେସନ୍। ଗାଁରେ ସକାଲେ ହେତେ କିଏ ନାଇଁ ଥାଇ, ଖେତ୍ ଖଲା ଟାଇମ୍ ଥିଲା, ଟାଇମ୍ ହେନ୍ତା। ତ ଯେ ଯେନ୍ତା ବୁତା କାମ୍ ଇଟା ସେଟା କରି କେନ୍ସି ଦି ଯାଇଥିସନ୍, ତ ବେଶୀ କିଛି ନାଇଁ ଆସି। ଆମେ ଯେନ୍ ଘରେ ଦୁଇ ଚାର୍ ପାଞ୍ଚ ଘର୍ ଆଏସୁଁ, ହେନ୍ତା ହିଁ ଥିଲୁ। ତ ଇଟା ଦେଖୁନ୍, ପ୍ରଭୁଙ୍କର୍ ବେଶଭୂଷ ଯେନ୍ ଥିଲା, ସବୁଟା ଆଭୂଷଣ ସରଲା ଇଟା ଦେଖୁନ୍। ତାପରେ ଇନ ସମସ୍ତେ ଇନ ବସିକରି ଇନ ଶୁଣୁଥିଲୁ, ପୁରାଣ ଗାଉଥିଲେ କହୁନ୍। ଅଧିଏ ଦୁଇ ଅଧିଆ ଗାଏଲେ, ତାପରେ ବନ୍ଦ କରି କରି ଦେଲେ। 12-1 ହେଇଯାଇଥିଲା ନ ବେଲେ ବନ୍ଦ କଲେ। ତାପରେ ସନ୍ଧ୍ୟା ଟାଇମ୍ରେ ଡେଲି ତାପରେ ପୁରାଣ ଇଟା ଏଛେନ୍ ଷ୍ଟାର୍ଟ ହେଲା ଗଲା, ପୁରା କାର୍ତ୍ତିକ ମାସ ତକ୍ ଏଟା ହେବା, କାର୍ତ୍ତିକ ପୁନିକେ ଲାଷ୍ଟ ହେସି କହୁନ୍। ଆପଣମାନେ ଭିଡ଼ିଓରେ ପାଇବେ ଯେ ସବୁଟା। ଆପଣମାନେ ଯଦି ଫିର୍ କେନ୍ ମାନେ ମୋର୍ ଚ୍ୟାନେଲ୍କେ ନାଇଁ ସବସ୍କ୍ରାଇବ୍ କରି ତ ସବସ୍କ୍ରାଇବ୍ କରବେ, ଡେଲି ଅପଡେଟ୍ ପାଇଯିବେ କାଣା କାଣା ହେଉଛେ ନାଇଁ ହେଉଛେ ଏଟା ଆମର୍ ପଡ଼ାରେ। ଆମର୍ ପଡ଼ାରେ ଦେଖୁନ୍, ସବୁବେଲେ ହେସି, ଏଟା ପୁରା ମଝା ଗାଁ ଖୁଲି ହେସି କି ନି, ତ ଏଇଟା ପୁରା ବହୁତ ଭଲ୍ ଲାଗ୍ସି, ଯେନ୍ଟା କି ପୁରା ଘରୁ ବାହାରବେ କି ସବୁ କିଛି, ମଣ୍ଡପ ଭିତରକେ ନାଇଁ ଆସଲେ ହେଲେ ଘରୁ ଥାଇକରି ହେଲେ ଶୁନି ପାରସୁଁ। ଆଉ ମଣ୍ଡପ ଆମର୍ ଖୁଇଲାଡ଼ୁ ଆସନ୍ ସାର୍ ମଣ୍ଡପ କିନି, ତ ମୁଇଁ ଖୁଇଲାଡ଼େ ବି ବସିକରି ଶୁନୁଥିସି। ମଣ୍ଡପ ନିକେ ନାଇଁ ଆସଲେ ଫେର୍ ଚଲସି କହୁନ୍। ତ ଇଟା ଦେଖୁନ୍, ସମସ୍ତେ ଇନ ଶୁନୁଥିଲୁ ଇଟା ବସିକରି। ତ ବାବୁ ଛୁଆ ମୁଇଁ ଭିଡ଼ିଓ କରୁଛେଁ, ମୁଇଁ ଫଟୋ ଘିଚଉଛେଁ କରୁଥାଏ, ଆଉ ସେ ଇନ ଠାଡ଼୍ ହେଇଥାଏ ଖାଲି। ମହାପୁରୁ ଆଡ଼େ ଦେଖା କହେଲେ ସେ ବସିଛଟା ଦେଖାମି କହେ। ଆଉ ଏଇଟା ବାବୁସାନ ଭିଡିଓ କରୁଛେ। ତାପରେ ଏଇଟା ପୂଜା ପୂଜି ସରଲା, ତାପରେ ଆଲତି ଟାଇମ୍ ହେଇଥିଲା ନ, ଆଲତି କରି କରି ତାପରେ ପୂଜା ସରଲା କହୁନ୍। ତ ଦେଖୁନ୍। ଦେଖୁନ୍ ଫ୍ରେଣ୍ଡସ୍, ଇଟା ମୁଇଁ କିନି ପ୍ରସାଦ ପୁରସୁଦି ବାଣ୍ଟି ସାଇଲେ, ତାପରେ ଇନ ମୁଇଁ ମୋରଟା ଜିନିଷ୍ ଧରିକରି ପଲେଇ ଆସ୍ଲି ନ ଇଟା ଘରକେ। ଆଉ ହେନ୍ତା ହିଁ 12:30, 1 ହେଇଯାଇଥିଲା ନ, ତ ଖାଇବାର୍କେ ଦେବାର୍ ଥିଲା ଘରେ। ତ ମୁଇଁ ଆସି ଆଇଲି, ଆଉ ମୁଇଁ ଇନ ମୋର୍ ଆଇବାର୍କେ ତାର୍ ବାପା ଗାଧି ଗୁଧା କରି ବଇସିଥିଲେ। ଦେଖୁନ୍, ମା ଭିଲ୍ ତ ନାଇଁନ, ତ ଭାତ୍ ଦେମି ବୋଲି ମୁଇଁ ଜଲ୍ଦି ଭିଲ୍ ଆସ୍ଲି। ଆଉ ଆଶା କରୁଛେଁ ଭିଡିଓଟା ଇନୁ ଏଣ୍ଡ କରମି, ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭିଡିଓ ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। ଦେଖାମା ନେକ୍ସଟ ଭିଡିଓରେ, ରହେଲି। ସମସ୍ତଙ୍କୁ thank you.